ଗୁଡ୍ ମର୍ଣ୍ଣିଂ ପିଲାମାନେ। ଏନର୍ଜି ନାଇଁ। ଗୁଡ୍ ମର୍ଣ୍ଣିଂ ପିଲାମାନେ। ହଁ, ଆମେ ପ୍ରିଭିୟସ୍ କ୍ଲାସରେ ଆକ୍ଚୁଆଲି ଆମର CPU related ଆମେ ଦୁଇଟା କ୍ଲାସ କରିଛୁ। ପହଲା କ୍ଲାସ ଥିଲା ଯେ ଆକ୍ଚୁଆଲି CPU ର front panel, back panel plus ତାର ସବୁ ପୋର୍ଟସ ଯାକ ଆମେ ଡିସ୍କସ୍ କରିଥିଲା। 2 ନମ୍ବର କ୍ଲାସରେ ଆମେ ଦେଖିଥିଲା ଯେ ଆମର ମଦରବୋର୍ଡରେ ଯେତ୍କି ପୋର୍ଟ ଅଛେ, ସେ ପୋର୍ଟ ମାନଙ୍କର ପ୍ଲସ୍ ତାର ନାଁ ମାନେ, ତାର ୟୁଜ୍ ମାନେ ଆମେ ଦେଖିଥିଲା। ଆଜି ଆମେ ଦେଖମା ଯେ ଆମର ମଦରବୋର୍ଡକେ ବା ଆମର CPU କେ ଯେ ଟୋଟାଲ ଇଲେକ୍ଟ୍ରିସିଟି ସପ୍ଲାଏ କରୁଛେ, ଇଲେକ୍ଟ୍ରିକ ଯେ ସପ୍ଲାଏ କରୁଛେ, ସେଟା ହଉଛେ ଆମର କାଣା? SMPS, ଯାହାକେ ଆମେ ସୁଇଚ୍ ମୋଡ୍ ପାୱାର ସପ୍ଲାଏ ବୋଲିକିରି କହେସୁଁ। ଇତାକର କେବୁଲ ମାନେ ବେସିକାଲି ଆକ୍ଚୁଆଲି ଆମର ମଦରବୋର୍ଡର କେନ୍ କେନ୍ ଜାଗାରେ କେନ୍ ପ୍ରକାର କନେକ୍ଟ ହେସି, ଆମେ ସେ ଜିନିଷକେ ଆଜି ଦେଖମା। ଆର୍ ଇତାର ଥିଓରି ଅଲରେଡି ବୋଧେ ଆମେ ପଢି ସାରିଛୁ, ମୁଇଁ ଆଜି ପ୍ରାକ୍ଟିକାଲି ବତଉଛେ। ପ୍ଲସ୍ ଇତାକର ନାଁ ମାନେ କହେବାର ସାଙ୍ଗେ ସାଙ୍ଗେ ଇତାକର କାମ କେନ୍ତି କରସନ୍ ମାନେ କେବୁଲ ମାନେ ମୁଇଁ ସମସ୍ତଙ୍କୁ କହେମି। ବୁଝିହେଲା? ତ ଆମେ ଜାନିଛୁ ସମସ୍ତେ ଯାକ ଯେ SMPS, ଯାହାକେ ଆମେ ସୁଇଚ୍ ମୋଡ୍ ପାୱାର ସପ୍ଲାଏ ବୋଲିକିରି କହେସୁଁ, SMPS କେ PSU ବୋଲିକିରି ବି କହେସୁଁ। କାଣା କୁହାଯାଏସି? PSU, power supply unit. କାଣା କୁହାଯାଏସି? Power supply unit. ଇତାର ଅର୍ଥ ବେସିକାଲି ଗୁଟେ CPU କେ ଯେତେବେଲେ ଆମେ ଇନେ ପାୱାର କେବୁଲ କେ ଲଗଉଛୁଁ, ଗୁଟେ CPU କେ ଯେତ୍କି ପାୱାର, ଯେନ୍ ପ୍ରକାରର ପାୱାର ଦରକାର, ଯେନ୍ ଯେନ୍ ଜାଗାକେ ପାୱାର ଦରକାର, ତାର ସବୁ କନେକ୍ସନ ଯଦି କେନୁ ହେସି ବୋଇଲେ ସେଟା SMPS ମାଧ୍ୟମରେ ହେସି, ତାକେ ପାୱାର ସପ୍ଲାଏ ୟୁନିଟ୍ ବୋଲିକିରି ବି କୁହାଯାଏସି। ପାୱାର ସପ୍ଲାଏ ୟୁନିଟ୍ ର ପଛ ସାଇଡ୍ ରୁ ଯଦି ଦେଖମା, ଗୁଟେ ଗୁଚ୍ଛା ହେଇକିରି କେବୁଲ ଇନେ ବାହାରିଛେ। ଇଟା ସମସ୍ତେ ଯାକ ଆମେ ଜାନିଛୁ। ବଟ୍ କନଫ୍ୟୁଜ ହେବାର ଦରକାର ନାଇଁ ନ। କାହିଁ ଲାଗି ବୋଇଲେ, ଇ ଗୁଚ୍ଛା ହେଇକିରି ଯଦି ଆମେ ଦେଖମା, ଇଟାକେ ଚାର ଭାଗରେ ଇଟା ଡିଭାଇଡ ହେଇଛେ, ଚାର ପ୍ରକାରରେ ଅଛେ। ଇଟା ଗୁଟେ ସାଇଡ୍ ରେ ଗଲା, ଇଟାକେ ଆମେ କହୁଛୁଁ 20+4 ପିନ୍ ବୋଇଲେ ମୁଇଁ 24 ପିନ୍ ବାଲା ତମକୁ କହିଥିଲି, ଇଟା ହଉଛେ ପାୱାର କେବୁଲ। କାଇଁ କେବୁଲ? Power cable. ତାରପରେ ଇଟା ଆମର ଆସଲା ସାଟା ପୋର୍ଟ ରେ, ଯେନ୍ ଯେ ଆମର ସେକେଣ୍ଡାରୀ ମେମୋରି କେ ବା DVD player କେ ଯିଏ ପାୱାର ସପ୍ଲାଏ କରସି, ଇଟା ତାର ପିନ୍ ଏ, ଇଟାକେ ସାଟା ପିନ୍ ବୋଲିକିରି ବି ଆମେ କହିପାରମା। ନେକ୍ସଟ ଆଇଲା, ଇଟାକେ କୁହାଯାଏସି ATX pin. କେନ୍ ପିନ୍? ATX। ଆମର ମଦରବୋର୍ଡ ରେ ଲାଗୁଥିବା CPU ବା ପ୍ରୋସେସର କେ ଖାଲି ପାୱାର ସପ୍ଲାଏ କରବାର ଲାଗି ATX pin ଲାଗ୍ସି। ଇଟା ଗୁଟେ ଗଲା। ଆର୍ ଗୁଟେ ରହେଲା, ଦୁଇଟା ସମାନଟା, ଗୁଟେ ହାର୍ଡ ଡିସ୍କ ବା ସେକେଣ୍ଡାରୀ ମେମୋରି କେ ଲାଗଲେ, ଗୁଟେ DVD player କେ ଲାଗବା। ଇଟାକେ ଆମେ କହିପାରମା ସାଟା ପୋର୍ଟ, ସାଟା କନେକ୍ଟର ବୋଲିକିରି କହିପାରମା। ବୁଝିହେଲା? ତ ଆମେ ଗୁଟେ ଗୁଚ୍ଛ ହେଇକିରି ଯାଉଥିବା କେବୁଲ କେ କେତେଟା ଭାଗରେ ଡିଭାଇଡ କରାହେଇଛେ? ଚାର ଭାଗରେ ଡିଭାଇଡ କରାହେଇଛେ। ଆର୍ ମୁଇଁ ଚାରିଟା ମଦରବୋର୍ଡ ର କେନ୍ କେନ୍ ଜାଗାରେ ଲାଗ୍ସି ଆର୍ ତାକର କାମ ମାନେ କାଣା ମୁଇଁ ତମକୁ କହେବାକେ ଯାଉଛେ। ବୁଝିହେଲା? ତ ଆମେ ପ୍ରିଭିୟସ୍ କ୍ଲାସ ରେ ଯେନ୍ ଯେନ୍ ମାନେ ଇଟାକେ ଆମେ ଦେଖିଛୁଁ, ଜାନିଛୁଁ, କ୍ଲାସ ଆଟେଣ୍ଡ କରିଛୁଁ, ଆଜି ତାଙ୍କର ଡାଉଟ ନାଇଁ ରହେ। ଆଜିର କାମ ହଉଛେ ଯେ ଆମେ ମଦରବୋର୍ଡ ରେ ଆମର ପାୱାର ସପ୍ଲାଏ ୟୁନିଟ୍ ରୁ କେନ୍ତା କରି ମଦରବୋର୍ଡ କେ କେବୁଲ ମାନେ କନେକ୍ଟ ହେବା, ସେ ବିଷୟରେ ଆମେ ଆଜି ପଢ଼ମା। ଓକେ? ତ ବେସିକାଲି ମୁଇଁ ଆରଥରେ କହେବାକେ ଚାହିଁମି ଯେ ଆମର ଗୁଟେ ଘରଟାକେ ଯେତେବେଲେ ଇଲେକ୍ଟ୍ରିକ ସପ୍ଲାଏ ହେସି, 220 ରୁ 240 ଭୋଲ୍ଟ, ତାର ଅର୍ଥ ଇଲେକ୍ଟ୍ରିକ ସପ୍ଲାଏ ହେସି। ତ 220 ରୁ 240 ଭୋଲ୍ଟ ର ଯଦି ଇଲେକ୍ଟ୍ରିକ ସପ୍ଲାଏ କେ ଆମେ ଡାଇରେକ୍ଟ ଆମର RAM କେ ଯଦି ଆମେ ଡାଇରେକ୍ଟ ସପ୍ଲାଏ କରମା, ଆମର ପାଖେ ଥିବା ହାର୍ଡ ଡିସ୍କ କେ ଯଦି ଡାଇରେକ୍ଟ ସପ୍ଲାଏ କରମା, ଆମର ପାଖେ DVD player କେ ଯଦି ଏକାଥରକେ ଯଦି ଆମେ ଡାଇରେକ୍ଟ ପାୱାର ଯଦି ସପ୍ଲାଏ କରମା, ହେଟା ଖରାପ ହେବାର ଚାନ୍ସ ବା ପୁଡ଼ି ଯିବାର ଚାନ୍ସ ଅଛେ। ତେଣୁକରି ପାୱାର ସପ୍ଲାଏ ୟୁନିଟ୍ ବା SMPS ର କାମ ହଉଛେ କାଣା ଯେ ଯାହାକେ ଯେତ୍କି ପାୱାର ଦରକାର, ମଦରବୋର୍ଡ ରେ ଥିବା ଯେତ୍କି ବି କମ୍ପୋନେଣ୍ଟ ଯାହାକେ ଯେତ୍କି ପାୱାର ଦରକାର, ଇଏ ସେ ପ୍ରକାରର ତାର ଅର୍ଥ ସମସ୍ତଙ୍କୁ ପାୱାର ସପ୍ଲାଏ କରସି। ତ ସେଥିର୍ଲାଗି ତାକେ କୁହାଯାଏସି ପାୱାର ସପ୍ଲାଏ ୟୁନିଟ୍। କାଇଁ ୟୁନିଟ୍? Power supply unit. ଆଇଦର ଆମେ SMPS, switch mode power supply କହିପାରମା, ଅଦରୱାଇଜ PSU ବା ପାୱାର ସପ୍ଲାଏ ୟୁନିଟ୍ ବି ଆମେ କହିପାରମା। ବୁଝିହେଲା? ତ ଓକେ, ଆମେ ଏଛିନିକା ଦେଖମା, ଆମର ପାଖେ ଅଛେ ମଦରବୋର୍ଡ ଆର୍ ଆମର ପାଖେ ଅଛେ SMPS ବା PSU। ଆମେ ପହଲା ଜିନିଷ ଆମେ କନେକ୍ଟ କରମା, ଇଟା ହଉଛେ ଆମର ପାଖେ ଅଛେ ପିନ୍, 24 ପିନ୍ ବାଲା କାଣା? Power supply. Total ମଦରବୋର୍ଡ କେ ପାୱାର ସପ୍ଲାଏ କରୁଥିବାଟା ହଉଛେ 24 ପିନ୍ ବାଲା। କେତେ ପିନ୍ ବାଲା? ଆମେ ଆରାମ ସେ ଆମର ମଦରବୋର୍ଡ କେ ଧରମା, ଆର୍ ମଦରବୋର୍ଡ କେ ନେଇକିରି ଆମେ କାଁ କରମା, ଇନେ ହୁକ୍ ଥିସି, ଇ ଦୁଇ ସାଇଡ୍ ର ହୁକ୍ ଥିବା, ଯେନ୍ ଜାଗାରେ ହୁକ୍ ଥିବା, ଇଟାକେ ଡାଇରେକ୍ଟ ଆମେ ଆରାମ ସେ ଏନ୍ତିକିରି ପୁଶ୍ କରମା। ଓକେ? ତ ଇଟା ଲଗେଇ ସାରିଲା ପରେ ଆରାମ ସେ ଇଟା ଲାଗିଯିବା, ଟିକେ ବି ଲୁଜ୍ ନାଇଁ ହୁଏ। ଇଟା ଏବେ ବଢ଼ିଆ ଆକାରେ ଫିଟ୍ ହେଇଗଲା। ବୁଝିହେଲା? ଇଟା ଟୋଟାଲ ମଦରବୋର୍ଡ କେ ତାର ଅର୍ଥ ଇଏ କାଣା କଲା? ପାୱାର ସପ୍ଲାଏ କଲା ଟୋଟାଲ ମଦରବୋର୍ଡ କେ। 2 ନମ୍ବର ପଏଣ୍ଟ ଆସଲା କାଣା ଯେ ଆମର ଇନେ ଯେନ୍ CPU socket ଯେନ୍ ଅଛେ, ଯାହାକେ CPU slot ବି ଆମେ କହୁଛୁଁ, ଇତାର ଉପରେ CPU ଲାଗବା, ଆର୍ CPU ର ଉପରେ କାଣା ଲାଗବା? CPU fan ଲାଗବା। ତ ଖାଲି CPU କେ ପାୱାର ସପ୍ଲାଏ ଦେବାର୍ ଲାଗି TX pin ର କାମ ହଉଛେ CPU କେ ପାୱାର ସପ୍ଲାଏ କରବା। ପାର୍ଟିକୁଲାରଲି କାହାକେ ପାୱାର ସପ୍ଲାଏ କରବା? CPU। ଆର୍ CPU ବୋଇଲେ ହଉଛେ ପ୍ରୋସେସର କେ। ପ୍ରୋସେସର ଚଲବାର୍ ଲାଗି ଆମର ATX pin ଅଛେ। ଇନେ ବି ଗୁଟେ ହୁକ୍ ଅଛେ। ଆର୍ ଇ ଜାଗାରେ ଯେନେ ଫୋର ପିନ୍ ଥିବା, କନଫ୍ୟୁଜ ହେବାର ଦରକାର ନାଇଁନ। ଇ ପ୍ରକାରର ଯେନେ ତାର ଅର୍ଥ ଫୋର ପିନ୍ ଥିବା ହୋଲ, ସେ ଜାଗାରେ ନେଇକିରି ଆମେ ତାକେ ଲଗାବାର ଅଛେ। ତ ଏଇଟା ହେଇଗଲା ଆମର ATX pin. ଆର୍ ATX pin ର କାମ ହଉଛେ, ତାର ନାଁ ହଉଛେ କାଣା? ଆଡଭାନ୍ସ ଟେକ୍ନୋଲୋଜି ଏକ୍ସଟେଣ୍ଡେଡ, ଯାହାକି କେବଳ ପ୍ରୋସେସର କେ ପାୱାର ସପ୍ଲାଏ କରବା। ଦୁଇଟା କେବୁଲ ର ଆମେ କନେକ୍ସନ କରିଦେଲା, ଆର୍ ଦୁଇଟା କେବୁଲ ରହେଲା। ଇ ଦୁଇଟା କେବୁଲ କେ ବେସିକାଲି ଇଟାକୁ ମାନକୁ କୁହାଯାଏସି ଯେ ସାଟା ପିନ୍ ବୋଲିକିରି। ତାର ଅର୍ଥ ସେକେଣ୍ଡାରୀ ମେମୋରି ଯଦି ଆମର ପାଖେ ଅଛେ, ଯେନ୍ତା ସେକେଣ୍ଡାରୀ ମେମୋରି ହେଇଗଲା, ହାର୍ଡ ଡିସ୍କ ହେଲା ବା SSD ହେଇଗଲା, ବା ଆମର ପାଖେ ଯଦି CD, DVD ଯଦି ପ୍ଲେୟାର ଯଦି ଅଛେ, ଇଟାକୁ ମାନକୁ ତାର ଅର୍ଥ ପାୱାର ସପ୍ଲାଏ କରବାର ଲାଗି ଆମେ କାଣା ଲଗେଇ ପାରମା? ସାଟା କେବୁଲ ଲଗେଇ ପାରମା। ସାଟା ପାୱାର କେବୁଲ, ତାର ଅର୍ଥ ଏଟା ସାଟା ପାୱାର କେବୁଲ ହେ। ବଟ୍ ଇ ଜାଗାରେ ଯେନ୍ ଆର୍ ଦୁଇଟା ଯେନ୍ ପିନ୍ ଅଛେ, ଇଟାକେ ମୋଲେକ୍ସ କନେକ୍ଟର ବୋଲିକିରି କୁହାଯାଏସି। କାଇଁ କନେକ୍ଟର? ମୋଲେକ୍ସ କନେକ୍ଟର ର କାମ ହଉଛେ basically it's like a holder Hai, it's like a holder। ଆମେ ଗୁଟେ ହୋଲ୍ଡର ରୁ ଆର୍ ଗୁଟେ ଜାଗାକେ ଯେନ୍ତା ତାର ଅର୍ଥ ଇଲେକ୍ଟ୍ରିକ ସପ୍ଲାଏ କରସୁଁ, ଆମେ ନେଇ ପାରସୁଁ, କନେକ୍ସନ କରି ପାରସୁଁ। ତ ଆମର CPU ବା ଆମର ବକ୍ସ ଭିତରେ ମଦରବୋର୍ଡ ରେ ଯଦି କିଛି ଆବଶ୍ୟକତା ପଡଲା, ଆମେ ଇନୁ ତାର ଅର୍ଥ ଅଲଗା ଜାଗାକେ ବି ଆମେ ପାୱାର ସପ୍ଲାଏ କରିପାରମା, ସେଥିର୍ଲାଗି ଇଟା ଏକ୍ସଟ୍ରା ଦେଇଥିସି। ବଟ୍ ଆମର ଇ ଦୁଇ କେବୁଲ କେ ଆମେ ଲଗାମା। ତ ଆମର ପାଖେ ସେକେଣ୍ଡାରୀ ମେମୋରି, ମ୍ୟାକ୍ସିମମ୍ ଲୋକ ଏବେ କାଣା ଚଲାଉଛନ୍? SSD। ତ SSD ର ଡାଇରେକ୍ଟ ଇ ଜାଗାକେ ଆନବ। ଆର୍ ଇଟା ଆମର ପାଖେ ହାର୍ଡ ଡିସ୍କ ଅଛେ, SSD ହଉ ବା ହାର୍ଡ ଡିସ୍କ ହଉ, ସେ ଗୁଟେ ଜାଗାରେ ଇନେ ହିଁ ପାୱାର କେବୁଲ ଲାଗବା। ଇଟା ଆରାମସେ ଆମେ ପାୱାର କେବୁଲ ଲଗେଇଦେମା। ଓକେ, ହେଇଗଲା। ଦେଖ, ଏବେ ଆମର ସେକେଣ୍ଡାରୀ ମେମୋରି ହାର୍ଡ ଡିସ୍କ କେ ପାୱାର ପଲାଲା, ମଦରବୋର୍ଡ କେ ପାୱାର ପଲାଲା, ଆର୍ CPU କେ ପାୱାର ପଲାଲା। ଇ ସମାନଟା ହାର୍ଡ ଡିସ୍କ ରେ ଯେନ୍ଟା ଲଗେଇ ପାରମା, ଆମେ ସେ DVD player ରେ ବି ସେ ସମାନଟାକେ ଇନେ ଲଗେଇ ପାରମା। ବୁଝିହେଲା? ତ ଆମର ପାଖେ ଯେନ୍ ଚାରଟା ଯେନ୍ କନେକ୍ସନ ଯେନ୍ ପଏଣ୍ଟ ଯେନ୍ ଥିଲା, ପାୱାର ସପ୍ଲାଇ ୟୁନିଟ ରୁ ଯେନ୍ ଆସୁଛେ, ସେ ଚାରଟା ପାୱାର ସପ୍ଲାଇ ୟୁନିଟ କେ ମୁଇଁ ଜାଗାରେ ସମସ୍ତଙ୍କର ସାମ୍ନାରେ ଲଗାଲି। ପହଲା ପାୱାର ସପ୍ଲାଇ ଆସିଛେ କେନିକେ, ଯେ ଯଦି ଇ ସାଇଡ୍ ରୁ ଦେଖମା, ଇଟା ହଉଛେ ହାର୍ଡ ଡିସ୍କ କେ ଆଇଛେ, ସେକେଣ୍ଡାରୀ ମେମୋରି କେ। 2 ନମ୍ବର ପାୱାର ସପ୍ଲାଇ କେନିକେ ଯାଇଛେ? CD, DVD player କେ ଯାଇଛେ। 3 ନମ୍ବର ପାୱାର ସପ୍ଲାଇ କେନିକେ ଯାଇଛେ? ହୋଲ ମଦରବୋର୍ଡ କେ ଯାଇଛେ। ଟୋଟାଲ ହୋଲ ମଦରବୋର୍ଡ କେ ସପ୍ଲାଇ ହଉଥିବା ଆମର ପାୱାର କନେକ୍ଟର ମାଧ୍ୟମରେ, ପାୱାର କେବଲ ମାଧ୍ୟମରେ ଯାଇଛେ। ଆର୍ CPU କେ, ତାର ଅର୍ଥ କେବଳ ପ୍ରୋସେସର କେ ପାୱାର ସପ୍ଲାଇ କରବାର ଲାଗି ଆମର ପାଖେ ATX connector ଅଛେ। ତ ଇ ଜାଗାରେ ମୁଇଁ ଦେଖାବାକେ ଚାହିଁମି ଯେ RAM ତ ଆମେ ଦେଖିଥିଲା, ମୁଇଁ ଗତ କ୍ଲାସ ରେ RAM ବି ତମକୁ କହିଥିଲି, RAM slot ଇଟା ବୋଲିକିରି। ମୁଇଁ ଦୁଇ ପ୍ରକାରର RAM ଦେଖଉଛେଁ, ଗୁଟେ ହେଲା ଆମର ଲ୍ୟାପଟପ ର RAM, ଆର୍ ଗୁଟେ RAM ହଉଛେ କାଣା, ଆମର ସିଷ୍ଟମ ର RAM, ଯାହାକି ଆମେ ଡେସ୍କଟପ ର RAM ବୋଲିକିରି କହୁଛୁ। ଇ ଦୁଇ ଭିତରେ ଫରକ ଅଛେ ବହୁତ ଛୋଟ ହେ। ଇଟା ଲ୍ୟାପଟପ ର ସାଇଜ ହେ, ଆର୍ ଇଟା ବହୁତ ବଡ଼ ଅଛେ, ଇଟା ହଉଛେ ସିଷ୍ଟମ ବା ଡେସ୍କଟପ ର ସାଇଜ ହେ। ବଟ୍ ଦୁହିଥିରୁ କାମ ହଉଛେ RAM ଆର୍ ରାଣ୍ଡମ ଆକ୍ସେସ ମେମୋରି, ଯେନ୍ କାମ କରବାର କଥା ଦୁଇ ଜଣ କରବେ। ଇ ଜାଗାରେ ମୋର ପାଖେ ଆର୍ ଗୁଟେ ଅଛେ, ଇଟା DVD player. ଆମେ ମେନଲି ଇଟା ଆମର CPU ରେ ଲାଗ୍ସି, ବଟ୍ ଇଟା ହଉଛେ DVD player, ଇଟା ଲ୍ୟାପଟପ ରେ ଲାଗ୍ସି। କାହିଁଥିରେ ଲାଗ୍ସି? ଲ୍ୟାପଟପ ରେ ଲାଗ୍ସି। ଇଟା ହଉଛେ ଆମର DVD player. ତ ସମସ୍ତେ ବୁଝି ପାରଲା ଆମେ? ତ ଲ୍ୟାପଟପ ରେ ଲାଗୁଥିବା DVD player, desktop ରେ ଲାଗୁଥିବା DVD player, laptop ରେ ଲାଗୁଥିବା RAM, desktop ରେ ଲାଗୁଥିବା RAM, ଆର୍ ମଦରବୋର୍ଡ, ଆର୍ ଆମର ପାଖେ ସେକେଣ୍ଡାରୀ ମେମୋରି, ଯେନ୍ ଯେନ୍ ଥିକେ ଯେନ୍ ପ୍ରକାରର ପାୱାର ସପ୍ଲାଇ ହେବାର କଥା ମୁଇଁ ଅଲରେଡି ଜାଗାରେ କହିଦେଇଛେଁ। ବଟ୍ ଇ ଜାଗାରେ ଆର୍ ଗୁଟେ ଜିନିଷ ବାକି ଅଛେ। ଆମେ ଏଥିକେ ପାୱାର ସପ୍ଲାଇ ସିନେ ଦେଲା, ବଟ୍ ଇନୁ ମଦରବୋର୍ଡ କେ କେନ୍ତି ଯଦି ଡାଟା ଆଇସି ବେଲେ ସେଟା ସାଟା କେବଲ ମାଧ୍ୟମରେ ଆଇସି। କେନ୍ କେବଲ? ଏଟା ସମସ୍ତେ ଯାକ ଜାନିଛ, ସିରିୟଲି ଆଡଭାନ୍ସ ଟେକ୍ନୋଲୋଜି ଆଟାଚମେଣ୍ଟ ବୋଲିକିରି କୁହାଯାଏସି, SATA, serial advance technology attachment. ଆମେ ସାଟା କେବଲ ମାଧ୍ୟମରେ, ତାର ଅର୍ଥ ଯଦି ଆମେ CD ବା DVD player ଯଦି ଲଗାମା, ଇନକେ ଇଲେକ୍ଟ୍ରିକ୍ ସିନା ସପ୍ଲାଇ ହେଲା, ବଟ୍ ଇଟା ରନ୍ କେନ୍ତା କରି ହେବା? କେବଲ ଲାଗବାର ଏଥିରେ ବାଧ୍ୟ ଦରକାର। ତେଣୁକରି ଆମର ପାଖେ ସାଟା କେବଲ ଅଛି। କାଏଁ କେବଲ? ଆରାମ ସେ ଇନକେ ଯିମା ଆର୍ ଇନେ ଲଗେଇଦେମା। ଇଟା ଆମର କନେକ୍ସନ ହେଇଗଲା। ଇନେ ମଦରବୋର୍ଡ ର କେନେ ଲାଗବା? ସାଟା ପୋର୍ଟ ରେ ଲାଗବା। ଅଲରେଡି ମୁଇଁ କହିଥିଲି, ସାଟା ପୋର୍ଟ କେ ଯିବ ଆର୍ ସାଟା ପୋର୍ଟ ରେ ଏଇ ପ୍ରକାର ତମକୁ କନେକ୍ସନ କରବାର ଅଛି। ଲାଗିଗଲା। ଆର୍ ଗୁଟେ ରହେଲା, ଆମେ ହାର୍ଡ ଡିସ୍କ ରୁ ଫେର୍ ଆନମା କେନିକେ? ମଦରବୋର୍ଡ କେ। ଇଟା ବି ଆମେ ଲଗେଇ ପାରମା। ଆମର ପାଖେ ଅଛେ ଇନେ ସାଟା କେବଲ, ସାଟା କେବଲ ରୁ ଆମେ ଫେର୍ ଆନମା କେନିକେ? ହାର୍ଡ ଡିସ୍କ କେ, ସରି, ଆମର ମଦରବୋର୍ଡ କେ। ଓକେ, ଏବେ ଆମର କନେକ୍ସନ ରେଡି ହେଇଗଲା। ଏବେ ଦିଶୁଛେ ସବୁ କନେକ୍ସନ ଏତ୍କି ଅଛେ। ସମସ୍ତେ ଆର୍ ଥରେ ଥରେ ଆମେ ଇନ ଲଗେଇକିରି ଦେଖମା। ଯେନ୍ ଯେନ୍ ମାନେ ମୁଇଁ କ୍ଲାସ ସାରି ସାରିଲା ପରେ ସମସ୍ତେ ଥରେ ଥରେ ଲଗେଇ ଦେଖବ। ଯାହାକି ଯଦି ଡାଉଟ ଲାଗଲା, ଯଦି ଲଗେଇ ନାଇଁ ଜାନଲ, କହବାର ଅଛି। ଇନେ ଯେତେ ବି ଇନେ ରଖା ହେଇଛେ ଇକ୍ୱିପମେଣ୍ଟ, ସବୁ ଯାକ ନାଇଁ ଚଲଲାଟା ଯାକ ଅଛି। ଇତାର ଅର୍ଥ ୱାର୍କିଂ ରେ କେନ୍ସିଟା ନାଇଁନ। ଲଗେଇ ପାରଲେ ଆରାମ ସେ ଲଗେଇ ପାରବ, ଯଦି ଲଗେଇ ନାଇଁ ପାରବ, ମତେ କହେବ। ବୁଝିହେଲା? ଲଗେଇ ପାରବ ସମସ୍ତେ? ଓକେ, ଠିକ୍ ଅଛେ, ଆମେ ନେକ୍ସଟ କ୍ଲାସରେ ଫେର୍ ଭେଟ ପଡ଼ମା। ଆଜି ଲାଗି ଏତେ, thank you.